ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ଆମେ ଯାଉଛୁଁ ବ୍ୟୁଟି ପାର୍ଲର, ଆମର ମ୍ୟାଡ଼ାମ୍ ହେୟାର କଟିଂ କରାବେ। ଆପଣମାନଙ୍କୁ ଦେଖାମୁ ଆମେ ଯେନ ରହୁଛୁଁ, କେନ୍ତା ଅଛେ ରାସ୍ତା। ଚାଲି ଚାଲି ଯାଉଛୁଁ, ପାଖେ ଅଛେ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜି ଆମର ମ୍ୟାଡ଼ାମ୍ ଯାଉଛନ୍ ବ୍ୟୁଟି ପାର୍ଲର, କେତେ ଖର୍ଚ୍ଚା କରାବେ ଯେ ଦେଖମା। ଆମର ରାନୀ ମା, ମୁଇଁ ଏଇଟା ଯାଉଛୁଁ। ଯିମା, ଯିମା। ଚାଲ। ଆରାମସେ, ଆରାମସେ। ଚାଲ, ଏଟା ପାର୍ଲର। ଚାଲ, ଚାଲ, ଖାଲି ଅଛି, ଜଲଦି ଚାଲ। ଗଲେ, ଗଲେ, ଚାଲ। ଚାଲ। ଏଇଟା ଆମର ମ୍ୟାଡ଼ାମ୍ ଡରୁଥିଲେ, ରୋଡ କ୍ରସ୍ କରିଦେଲେ। ଇଆଡ଼େ ଆସ, ଇଆଡ଼େ ଆସ। ଆମର ମ୍ୟାଡ଼ାମ୍ ରୋଡ କ୍ରସ୍ କରିକି ଯାଉଛନ୍। କେତେ ଭିଡ଼, ଆମେ ରୋଡରେ କ୍ରସ୍ କରବାର୍ ଲାଗି ଡର ଲାଗ୍ସି। ପାର୍ଲର ପାଖେ ପହଞ୍ଚିଲୁ ନା, ଏଟା ଆମର ପାର୍ଲର। ଆରେ ନା, ଏଟା ସିଢ଼ି ଅଛେ ଇନ। ଚଢ଼ି ପାରବ କି ନି? ଜଲଦି ମତେ ଦେ। ଧର, କ୍ୟାମେରା ଧର। ଦେଖ, ନିନିକେ ଧରିକରି ଚଢ଼ୁଛନ୍ ଆମର୍ ଆଜ୍ଞା। ଏବେ ଯାଉଛନ୍। ଆମର ମ୍ୟାଡ଼ାମ୍ ଏଟା ଭିତରକେ ଯାଇଛନ୍। କେତେ ଟାଇମ୍ ଲାଗ୍ବା ଯେ? କେତେ ଭିତରକେ ତ ଏଲାଉ ନାଇଁ ନ ସେମାନଙ୍କୁ। ବୋଇଲେ ଏଇଟା ଟିକେ ବାହାରର ଭିଉଟା ଦେଖିଦିଅ। କେତେ ଟାଇମ୍ ଲାଗ୍ବା ଯେ? କେନ୍ତା ଲାଗ୍ବା ହେୟାର ଷ୍ଟାଇଲଟା କହେବେ। ଏଟା ଆମର ମ୍ୟାଡ଼ାମ୍ ଘଣ୍ଟେ ପରେ ବାହାରଲେ ଆଉ ଷ୍ଟେପ୍ କଟିଂ କଟେଇଛନ୍। କେନ୍ତା ଲାଗୁଛେ କମେଣ୍ଟ କରିକରି କହେବେ। କେନ୍ତା ଦିଶୁଛେ ବାଲ୍ କାଟିଛେ, କମେଣ୍ଟ କରିକରି ବତାବେ। ଏଟା କାମ ସରଲା, ରଖି ଦେ, ରଖି ଦେ। ଏଟା ଆମର କାମ ସରିଗଲା। ମ୍ୟାଡ଼ାମ୍ ଆମର ଉତରିଛନ୍, ନିନିକେ ଧରିକରି ଧୀରେ ଧୀରେ। ଆମର ରାନୀ ମା ଶୋଇ ପଡ଼ିଛନ୍। ଏଟା ସିଢ଼ିରେ ଉତରୁଛନ୍। ସିଢ଼ି ଟିକେ ଭଲ୍ ନି ବନେ, ବାକି ସବୁ ଠିକ୍ ଅଛେ। ହେଇଗଲା ଆମ କାଟି କୁଟା କରି ଏଟା ଯାଉଛୁଁ ଏବେ। ଆମର ରାନୀ ମା ଶୋଇ ପଡ଼ିଛନ୍। ଇନୁ ଏଟା ଟିକେ ଦୂର ଅଛେ। ଆଉ ଏଇଟା ଦେଖୁନ୍ ଆପଣମାନେ, ବହୁତ ଖରାପ ହେଇଛେ। 360 ଟଙ୍କା ନେଲେ ବାଲ୍ କଟାବାର୍। ଆଜି ସବୁ ପଇସା ସରିଗଲା ଆମରଟା ଯେତେ। ଖାଲି ବାଲ୍ କାଟିଲି, ଆଇବ୍ରୋ ସେଭ୍ ନି କରି। ଘିନଲୁ ଆଇସ୍କ୍ରିମ୍ କନ୍ ଦୁଇଟା ଆମର ଲାଗି। ଆମର ମ୍ୟାଡ଼ାମ୍ ଖାଇମୁ ବେଲେ ଯେ ଏବେ ରୋଡ କ୍ରସ୍ କରବାର୍ ଅଛେ, ଡର ଲାଗୁଛେ ଟିକେ। କେନ୍ତା କରମୁ? ହାଇୱେ ବୋଇଲେ ସବୁବେଲେ ଡର ଲାଗୁଛେ, ସେ ଗାଡ଼ି ମାନେ ବହୁତ ଯାଉଥିସି ନ। ଏବେ ଆଉ ଟିକେ ଗଲେ ରୋଡ କ୍ରସ୍ କରମୁ, ବହୁତ ଡର ଲାଗୁଛେ। ଇଆଡ଼େ ଯିମା? ରୁହ, ରୁହ, ଗାଡ଼ି ଆଉଛେ, ଗାଡ଼ି ଆସୁଛେ, ଗାଡ଼ି ଆସୁଛେ। ରୁହ, ବଡ଼ ବଡ଼ ଗାଡ଼ି ମାନେ ଆସୁଛେ ଏଇଠା। ରୋଡ କ୍ରସ୍ କରବାର୍ ଲାଗି ଡର ଲାଗୁଛେ ଆମକୁ। ରୋଡ କ୍ରସ୍ କରୁଛୁ ଏଇଟା। ଏଇଟା କଟା ହେଇଛେ ଟିକେ ରାସ୍ତା କ୍ରସ୍ କରବାର୍ ଲାଗି। ଏଟା ଗାଡ଼ି ମାନେ, ନାଇଁ, ନାଇଁ। ଏଟା ଗାଡ଼ି ମାନେ ଫେର୍ ପଲେଇ ଆସିଲୁନ। ଆମର୍ ଘର୍ ଟିକେ ଦୂର ଅଛେ ଏଇଟାର୍ ପରେ। ଏଟା ଦେଖ, ଛୁଆ ମାନକର୍ ମାନ୍ଦଲ ବଜା ବନାସନ୍ ଇନ। ଏଟା ସବୁ ବଜା ତିଆରି ହଉଛେ ଇନ। ଶଙ୍କର ମାନର। ये देखो, एक भैया बना रहे हैं ढोलकी। और थोड़ी देर के बाद हम लोग घर पहुंच जाएंगे। ଗେଟ୍ ଖୋଲୁଛେ ମୁଇଁ। ସହରର ଜାଣିଥିଲେ ଲକ୍ କରି କରି ଯିବାର ଜରୁରୀ ହେ। ଇନ ଗୁଟେ ମିଟୁ ଲକ୍‌ଟେ ଅଛେ। ଜଲା ହେଲା। ଏଟା ଭିତରେ ଅଲରେଡ଼ି ଆମେ କରିଛୁ, ପହଞ୍ଚି ଗଲୁ। ଆଉ ଆମର୍ ମ୍ୟାଡ଼ାମ୍ କେନ୍ତା ହେୟାର ଷ୍ଟାଇଲ୍ କାଟିଛନ୍ ଯେ କମେଣ୍ଟ କରି କରି ସମସ୍ତେ କହେବେ। ଠିକ୍ ଅଛେ, ବାଏ। फिर तब तक के लिए जय हिंद, जय भारत। कल मिलेंगे, नेक्स्ट वीडियो में फिर मिलेंगे।